ତରବୁଜ ଗୋଟେ ଶୀତଲ ଆରି ସୁଆଦ ଦେବା ଫଲ୍। ଏଟାକେ ପିଲା ଟୋକି ଡକରା ଡକରି, ଯାକେ ଖାରା ବେଲେ ଫାଲେକ୍ ତରବୁଜ ମିଲି ଯାଇସି, ସତେ ଯେନ୍ ତାର୍ ଜୀବନ ଠାନେ ଜୀବନ ଆଇଲା ପାରା ଲାଗ୍ସି। ଏଟାକେ ଜବର କରି ଚାଷ୍ କଲାଇନି। ଏ ଚାଷ୍ ଆଗେ ଓଡ଼ିଶାର ପଶ୍ଚିମ ଭାଗେ କରତି ରହିଲାଇ। ମାତର କୋରାପୁଟ ଜିଲ୍ଲାର ଗୋଟେ ପଛୁଆ ଆରି ଆଦିବାସୀ ଜିଲ୍ଲା। ଏଟାର କାଜେ ଏ ଜିଲ୍ଲାର ଚାଷୀ ଭାଇ ଭଇନୀ ମନର ଭଲ୍ ଭାବେ ଜୀବନ ଜୀବିକା ଚଲେଇବା ପାଇଁ ଗାଲା 2008 ମସିହା ହନି ଏମ୍.ଏସ୍. ସ୍ୱାମୀନାଥନ ଗବେଷଣା ସଂସ୍ଥା ଆରି ଭାରତ ସରକାରର ଜୈବ ପ୍ରଯୁକ୍ତି ବିଦ୍ୟା ବିଭାଗ ଜୀବନ ଜୀବିକା କାର୍ଯ୍ୟକ୍ରମ ଠାନୁ ପରୀକ୍ଷା କଲା ପାରା କୁନ୍ଦ୍ରା ବ୍ଲକର ଲିମା, ଆସନା ଆରି କୁନ୍ଦ୍ରା ପଞ୍ଚାୟତର କୁସୁମଗୁଡ଼ା, ଉଦୁଲଗୁଡ଼ା, ଛେଣ୍ଡିଆଝିଲି ଗାଁ ଆରି କାଉଡ଼ିଆଗୁଡ଼ା ଗାଁଉ ଠାନେ ଏ ଚାଷ୍ ପରତୁମ କରି ଆରମ୍ଭ କରି ଆଇଲାଇନି। ପରତୁମ ବରଷ ହନି ଏ ଚାରଟା ଗାଁର ଖଣ୍ଡେ ଖଣ୍ଡେ ଜମି ରହିବା ଚାଷୀମନ 4 ଏକର ଜମି ଠାନେ ଏ ତରବୁଜ ଚାଷ କରି ରହିଲାଇ। ଏଟାର ପାଇଁ ଏମ୍.ଏସ୍. ସ୍ୱାମୀନାଥନ ଗବେଷଣା ସଂସ୍ଥା ଠାନି ଫିରିରେ ବିଆନ ଆରି ବୁଦ୍ଧି ଜ୍ଞାନ ସବୁ ଶିଖାଇ ରହିଲାଇ। ସେ ବରଷ ହନି ଏ ଚାଷ କରବା ଭାଇ ଭଇନୀ ମନର ମୁହଁ ଲଗେ ହଁସ ଫୁଟାଇ ରହିଲା। ଏଟାର ଉଦାହରଣ ହେଲାନି କୁସୁମଗୁଡ଼ାର ବଲରାମ ଦୁରୁଆ। ଏ ବର୍ଷେ ଏଇଟା 1 ଏକର ଆର୍ ସେ ବାଟେ ହେଇକିରି ଏକର ଗୋଟେ 30 ସେଣ୍ଟ ଖଣ୍ଡେ ହେଲା। ଓହୋ। ଇଥି 1 ଏକରା ତମେ ଏଟା ଲଗାଇଛ ଯେ, 1 ଏକରା ଲଗେ ଏଟା ତମର କେତେ ପାରା ପାଚି ହେଇଛି ବୋଲେ ଭାବଲାସ ନି? ଇଥି ଲକ୍ଷେ ହେଇଛି ଆଜ୍ଞା। ଲକ୍ଷେ ହେଇଛି ତମର? ହୁଁ। ଭଲ୍ ଫଲେ ଲକ୍ଷେ ଟଙ୍କା ମିଲଛି। ଭଲ୍ ଫଲେ ଲକ୍ଷେ ଟଙ୍କା ମିଲଛି ନାଇଁ କି? ଶିଖିର ଗଲାଇନି। ଏ ଭାଇ ଯେ କି ନିଜର ଗାଁଉ ପାଖେ ଯାଇତି ରହିବା କୁରୁଲ ଗାଡ଼ ପାଖେ 1 ଏକର ବାଲିଆ ଜମି ଠାନେ ତରବୁଜ ଚାଷ କରି ସେ ଏମ୍.ଏସ୍. ସ୍ୱାମୀନାଥନ ଗବେଷଣା ସଂସ୍ଥା ଠାନି ସାହାଯ୍ୟ ନେଇକରି ବୁଦ୍ଧି ଖଟାଇ କରି ପରତୁମ ବରଷ ନିଜର ଖର୍ଚ୍ଚ ଛାଡ଼ି ଅବକା ଲାଭ ଆକା 40,000 ଟଙ୍କା ପାଇ ରହିଲା। ତାର୍ ଏ ଲାଭକେ ଦେଖି ଏ ଚାଷ କରବା ପାଇଁ ପାଖାପାଖି ଗାଁର କେତେକ ଚାଷୀ ଭାଇ ଭଇନୀ ମନ ମିଶା ଏ ଚାଷ କରବାକେ ଇଚ୍ଛା କରି ରହିଲେ। ଆଗେ ବେଜରି, ବାଇଗଣ, ପିଆଜ, ଭେଣ୍ଡି, ଏ କରଲା ଫରଲା ଟିକେ ଟିକେ ଶାଗ ଖାଇଲା ଫଲା କରୁଥିଲୁ। ଏବେ ବୋଲେ ତରବୁଜ ବୋଲେ କମ୍ ପାଣିରେ ବେଶୀ ହେଇସି, ସେଟା ପାଇଁ ବୋଲିକରି ତରବୁଜ କରାହେଲାନି। 2 ଏକରାକେ କେତେ ପାରା ଖର୍ଚ୍ଚ ହେଲାନି, କେନ୍ତି କଲାସନି ତମେ? 2 ଏକରାକେ 15-16 ହଜାର ଟଙ୍କା ଖର୍ଚ୍ଚ ହେଇସି। କାଇ କାଇଟା ପକାଇଲାସନି? ସେଠି ହଳ କଲୁନି, ହଳ କରି ଗାତ ମାରଲୁନି, ଗାତ ମାରିକରି ଗୋବର ଖତ ଏକରାକେ ତିନି ଗାଡ଼ି ଖର୍ଚ୍ଚ ହେଇସି। ତାର୍ ପଚର ବରଷ ହନି କୁନ୍ଦ୍ରା ବଲକର ଭିନ୍ ଭିନ୍ ଗାଁର ଚାଷୀ ଭାଇ ଭଇନୀ ମନ ଏ ଚାଷ କରବାକେ ଆଗେ ଆସି ରହିଲେ। ଏ ଚାଷ 5 ବରଷ ଭିତରେ ଚାଷୀ ଭାଇ ଭଇନୀ ମନ ଦିନକେ ଦିନ ଜବର ଜବର ଚାଷ କଲାଇନି। ଏଟାର କାରଣ ଜାନବା ପାଇଁ ସ୍ୱାମୀନାଥନ ଗବେଷଣା ସଂସ୍ଥା ସର୍ଭେ କରି ଜାନି ରହିଲା ଯେ ଏ ଚାଷ କରବା ପାଇଁ କେତେଟା କାରଣ ରହିଲାନି। ଗୋଟେ ହଇଲାନି ଉନା ପାନି ରହିଲେ ମିଶା ଏ ଚାଷ ଭଲ୍ ଭାବେ ହଇଲାନି। ଏ ତରବୁଜ ଚାଷ